ମାମୁଁ ଗୋ, ଏ ଯେତେ ପତି କଲେ ନାରୀ ନେଇ ଅସତୀ। ଏ ଯେତେ ପତି କଲେ ନାରୀ ନେଇ ଅସତୀ। ଏ ଯେତେ ପତି କଲେ ନାରୀ ନେଇ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ରୋ ଶୁନ୍। ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଏ ଯେତେ ପତି କଲେ ନାରୀ ନେଇ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ରୋ ଶୁନ୍। ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ମା ପରା ଟେରିକେ ନାଇଁ ରୁଚଉଛେ। କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରଛନ୍, ଅଚିନ୍ତା ଅଛନ୍। ମାମୁଁ ଗୋ, ଆଗୋ ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ପରେ ଗୁଟେ ପତି ଲୋ, ଦିନେ କେ ପରେ ଗୁଟେ ପତି। ଇ ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ପରେ ଗୁଟେ ପତି ଲୋ, ଦିନେ କେ ପରେ ଗୁଟେ ପତି। ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ। କିଏ, କିଏ, କିଏ ଲୋ? କିଏ ସେଟା? ଦିନେ କେ ଗୁଟେ ପତି ବରଣ କରୁଥିଲା। କିଏ ସେଟା? ହେଲେ ବି ସତୀରେ ଥିଲା। କିଏ ସେଟା ନା କହ? ମୁଇଁ। ତମେ? ହଇ। ଖୁଚି। ଆର୍ ତମେ ଗୁଟାରୁ ଦୁଇଟା ହେଲେ କାଁ ଅସତୀ ହେଇଯିବ? ଆଲୋ ତା ନାମ ନର୍ମଦା ଲୋ, ରାମାୟଣର କଥା। ସତେ। ଇତା ନାମ ନର୍ମଦା ଲୋ, ରାମାୟଣର କଥା। ହଇଲ। ଆର୍ 100 ପତି ବରିସେ ହେଲା ସତୀ। ଆର୍ 100 ପତି ବରିସେ ହେଲା ସତୀ ରୋ ଶୁନ୍, ଏ ରାଧା ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲେ ନାରୀ ନେଇ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ରୋ ଶୁନ୍, ଏ ରାଧା ଶୁନ୍, ଏ ଟେରି ଶୁନ୍ ପୁରାଣ ନୀତି। ମାମୁଁ, କେତେ କରି ବୁଝାବୁ ଗୋ? ହେଲେ ସତୀ କେନ୍ଟା, ଅସତୀ କେନ୍ଟା? ଗୁଟେ ନାରୀ 100ଟା ପତି କଲେ କାଣା ଅସତୀ ବୋଲା ଯାଏ? ଅସତୀ ନାଇଁ ବୋଲା ଯାଏ। କେନ୍ତା କରି? ହେଲେ ନାରୀର ଅସତୀ ଗୁଣ କେନ୍ଟା ଜାଣିଛ? କେନ୍ଟା ଲୋ? ମାମୁଁ ଗୋ, ଆଗ ସତ୍ କହେଲେ ଟି ସତୀ ଲୋ, ଆର ଅସତ୍ୟ କହେଲେ ସତୀ ଲୋ, ଅସତ୍ୟ କହେଲେ ସତୀ। ସତ୍ କଥା କହେଲେ ସତୀ। ଆର ଅସତ୍ୟ କଥା କହେଲେ ଅସତୀ। ଅସତୀ। ତୁଇ ସଂସାର ଭାସି ଯା, ମରି ଯା, ହଜି ଯା, ଜାଣା ବି କରୁଛୁ କର। ହେଲେ ନିଜର ମୁନୁଷକେ ଇ ବେସାର ଫୁଟା କଥାଟେ ବି ନାଇଁ ଲୁକାବୁ। ଜାଣା କରୁଛୁ ବି କହେବୁ। ତାରପରେ ଯେ ସତୀ ହେବୁ। ଆ ଦେ, କହିଦଉ ତ, ଇ ଗାଁରେ କହିଦଉ ତ, କିଏ କହେବା ଆଜି। ବେସାର ଫୁଟା କଥା ବି ମୋର ଘରେ ତାକେ ଲୁକେ ନାଇଁ ହେତି ରେ। ଏ, ଜଣା ପଡୁଛି। ମାମୁଁ ଗୋ, ଆଲୋ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଇ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାସଇଲେ ସେ ସତୀ ବୋଲାଇ। ସତେ। ନଅ ପଦରୁ ତ ମାମୁଁ ଆଠ ପଦ ମିଛ କହୁଥିବାର ଏ ବହୁ। ଆଲା ସତ୍ୟ ଯେ ଭାସଇଲେ ସେ ସତୀ ବୋଲାଇ। କହିଲ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। କିଛି ନାଇଁ ଲାଗେ। ହଏ, ହଏ। କୁଚି କୁଚି କରି ଟଣ୍ଟି ନାଇଁ ବୋଲଛେ ଖାଇଲେ ହେନ୍ତା କରି। ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି ଅଛେ, ଘରରୁ ଭଟାକେ ବାହାର କରେ ନାଇଁ ଦିଏ। ହଗୁଥିବ, ଖାଉଥିବ, ହଗୁଥିବ, ଖାଇଦେବ, ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ। ଆଇଁ, ଆଇଁ, ଆଇଁ। ଲାଟ୍ରିନ୍ ବାଥରୁମ ସୁବିଧା ଅଛେ ବୋଲୁଛେ। ହଁ, ହେନ୍ତା ବୋଲ। ଘରୁ ଭଟାକେ ବାହାର କରେ ନାଇଁ ଦିଏ। ତମକୁ କାମ କରେ ନାଇଁ ଦିଏ। ନାଇଁ ଗୋ ମାମୁଁ। ଘରେ ନ ହଗବ, ଘରେ ନ ଖାଇବ, ଘରେ ନ ଖାଇବ, ଘରେ ନ ହଗବ। ହେନ ହଗିଦେବ, ହେନେ ଖାଇଦେବ, ହେନ ହଗିଦେବ, ହେନେ ଖାଇଦେବ। ହଏ, ହଏ, ମୁଇଁ ତ କହିନି ନତି କାଇଁ, ଆସ, ଆସ। କାଇଁ ଯିମି, କାଇଁ ଯିମି ସେଟା, କାଇଁ ଯିମି, କାଇଁ ଯିମି? ମରି ଗନି ରେ ମା। କେର ତ, ମୁଇଁ ବି ତ ଭଲ୍ ଭାବେ ଚଲସି। ହେଲେ କାଇଁ ଯେ ଯିମି ନାଇଁ ହେଇପାରେ, ଆର୍ ତୁମେ ଫିରି ଯନ। ତମକୁ ଯଦି ସେ ପିଲା ଯଦି ସତେ କହି ପଠେଇଛନ୍ ବଏଲେ, ସେ ପିଲାକେ କହେବ, ସେମାନେ ଯଦି ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ। ଏ ମା ଗୋ। ଦାଁତ ନି ଦେଖାବୁ। ଦତରାଟା ବୋଲବେ। ହେତି ଲାଗି କହେସନ୍, ଆଜିକାଲି ଯେ କୌଣସି କାମ କରବୁ, ଅଦର୍ଜିଆ ନାଇଁ ହେବୁ। ନାଇଁ ଗଲେ ଯେ କାଁ ହେଲା କହି ପଠାଲେ। ଏ, ଆଜ୍ କା ଆଇବେ କି କାଲ୍ କା? ଆଜ୍ କା ଆଇବେ। ରିସେଣ୍ଟଲି କହେବ ଆସବେ। ମା, ରିସେଣ୍ଟଲି ବୋଲେ କାଣା ଗୋ? ରିସ୍ ହିସାବରେ ନାଇଁ, ରିସେଣ୍ଟଲି ମାନେ ଅତି ଶୀଘ୍ର ଆସବେ। ଓହୋ। ଜଲଦି କରି ପହଞ୍ଚିବେ। 120, 140 ଦେଇ ପଚେଇ କରି। ବିନା ହେଲମେଟ ରେ। ହଁ। ମାମୁଁ, ହେଲମେଟ ପିନ୍ଧଲେ ଉଡ଼େ। ଯା ବି ହଉ, କହି ପଠାବାରଟା ହଉଛେ ବଡ଼। ଯା ବି ହଉ। ଚାଲ୍ ଯିମା, ଚାଲ୍। କାମଟା ସଫଲ ହେଲା। ହେଲା ଗୋ। ଇଟା ତୁଇ ଯେନ୍ ଦିନୁ ଆସଲୁ, ସେଦିନୁ ସଫଲ ହେଲା ବୋଲି ମୁଇଁ ଜାନନି। ନା, ନାହେଲେ ମୁଇଁ ଭରସା ନାଇଁ କରତାଇ। ଚାଲ୍ ଯିମା, ଚାଲ୍। ଆଲୋ ଦୁତିକା ବଇଲେ ଯାଉଛି ମୁଇଁ। ମୋର ବଲ ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତୋତେ ମାରୁ ଟେକର, ଖିଚିବା ବୁଡ଼ା ବୁଡ଼ାର। ଇଟା କଥା ବୋଲି କଥା ହେଲା କେଁ ବୋଲୁଛେଁ ତିନ୍ ଥର ବାଗୁ। ମତେ ମାଡ଼ ବୋଲି ମାଡ଼, ଆର୍ ଲାତ ବୋଲି ଲାତ ଦେଲେ କେଁ ବୋଲୁଛେଁ ତିନ୍ ଥର ବାଗୁ। ତତେ ଲାତ ବୋଲି ଲାତ, ଆର୍ ମତେ ଭାତ ବୋଲି ଭାତ ଦେଲେ କାଁ ବୋଲୁଛେ ମୋର୍ ତିନ୍ ଥର ମାରେ। ତତେ କାଁ ଭାତ ଦେଲେ ଗୋ? କାଣା ଖାଇବୁ ରେ ସେ ଭାତ? ପେଚ୍ କରୁଥା। ହେଟା ପଖାଲଟା ମୁଠେ, କେନ୍ତାଟା ତମର ଢୁଲିଆ ଖାଇସି ବଏଲେ। ଯେ ବାସିଟା ମୁଠେ ଦେବ ଗୋ, ପେଟ୍ ଗରମ ହେଇଛନ୍ ବଏଲି, ଆର୍ ସେ ଗଅଁତିଆ ଘରକେ ମଗେଇ କନି, ହେଟା 3 ଦିନର ବାସି ଭାତ ଦେଇଥିଲେ ତତେ। ଚିରକି ପକଉଥିଲା ନି ବଏଲୁ। ଗଅଁତିଆ ଘର ଭାତଟା 3 ଦିନରଟା। ବୁଆ, ଗଅଁତିଆ ଘରେ ବି ବାସି ପଖାଲ ଖାଉଛନ୍। ଖାଇବେ ନାଇଁ, ଜୁନା ପୁନା ଖାଉଛନ୍, ବାସି ତିଆସି ସବ୍ ଖାଇସନ୍ ଇ ଗାଁର ଗଅଁତିଆ ଘର। ଏ ଭଗବାନ, ହେ ବୋଲେ କୁହାଲା। ଶୁନଲୁ, ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବୋଲା, ମୋର୍ ମାଇନା କଥା ହେଇଛେ ରେ ଦୂତୀ। ମୋର୍ ନାଁ ଧରଲେ ଆଇବେ ବୋଲା, ତାର୍ ନାଁ ଧରଦେନି ଯେ ଟର୍ର କଲା, ଟିପିଲେ ଯେ ଠିଆ ହେଲା। ଘୋର ଅପମାନ ଗୋ। ମତେ ଦେଲା ଅପମାନ। ଯା ରେ ଜୀବନ, ଯା ରେ ଜୀବନ। ଏ ମା। ତୁଇ ବଞ୍ଚିଥା ବଡ଼ ଦେଉଲେ, ପାଏନ୍ ଦେବୁ, ମାଗି ଯାଚିକିରି ଖାଏବୁ। ମାଗି ଯାଚିକିରି ମୁଇଁ ଖୁଆବି, ତୁଇ ଖୁଆବୁ। ହେ କୃଷ୍ଣ ଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମୁଇଁ ମରି ଯାଇଥିଲେ ଭାବି ଯାଇଥିତି ମା। ହେ କୃଷ୍ଣ ଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପାନ। କିଏ ହେଲେ ମୋର୍ ଦୁଃଖଟା ବୁଝତା ହେ, ତୁଇ କାଁ କରି କାନ୍ଦୁଛୁ ରେ? କାଁ କରି କାନ୍ଦୁଛୁ ବୋଲତା, ମୋର୍ ଘଏତା ଯେନ୍ତା ଇନୁ କେମା କେମି ହେନ୍ତା। ହେ, ଶୁନ୍ ତ, ଗୁଟେ କାମ କର୍ମା। ଶୁନ୍ କହୁଛେଁ, ଜୀବନ ସାରା ଇଟା ତୋର୍ କଥାବାର୍ତ୍ତା ମାନନି ଆର୍ ଦୁଇ ପଇସା ଲାଗି କରି ଜୀବନ ସାରା ଏନ୍ତା କାମ ନାଇଁ କରେ ଆର୍ ଜାନଛୁ। ବରଂ ଇତାର୍ ଘରକେ ଯିମି, ସେତାର୍ ଘରକେ ଯିମି, ମାଗି ଯାଚି ପଛେ ଖାଏମି ନା ଗଲୁ ନା। ଇ ଗାଁ ଲୁକେ ସଭେ ଦେବେ ତାର୍ ମାଗି ଯିମା। ଆର୍ ନାଇଁ ଦେଲେ? ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ, ମରି ଯାଇତି ରେ ମା। ଲୁକର୍ ଘଏତା ମାନେ ଅଛନ୍ ଯେ ଧରି ଆନ୍ ବୋଇଲେ ମାରି ଆନଛନ୍ ଗୋ। ହକ୍ ଧାରର୍ ମନୁଷ୍ୟ ହେନି ଯେ, ବାଘ ଧରା ଖାଲି ମାଝିର୍ କୁମାରୀ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ମୋର୍ ମିତାନ୍ କିଏ ନାଇଁ କରବ ମା, ତମକୁ ଜୁହାର କରୁଛେଁ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ଭିକେ ମାଗି ନେବି ପଛେ ଦିନ ଗାମେ ମୁଁ। ଦିକ ଜନମ ଗୋ ମାମୁଁ ଏହି ନିମାନ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ନାଇଁ କରେ ମୁଇଁ କୁଟୁଡ଼ି କାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଯା ରେ ଜୀବନ, ଯା। ସେ ଜୀବନଟା ସହଜ ନାଇଁ ଯାଉଛେ। ହେଲେ ଜୀବନକେ ମୋର୍ ଲୁଭ୍ ନାଇଁ ବଲ ତ। ମରି ମୁରା ଗଲେ ଯାଏତି। ହେଲେ କେନ୍ତା ଦୁତିଟେ ଆଏଲା ଯେ ଦେଖ ତ ରେ। ସେ ସୁଶାନ୍ତ ଘର ବାରସୁଲେ ମଲା ବଲବେ ବଲିକରି। ହେ ସୁଶାନ୍ତ କେ ନିନ୍ଦା ହେବା। ଆଜି କୃଷ୍ଣ ଲାଗି ଏତେ ସରି, ଆଜି କୃଷ୍ଣ ଲାଗି ଏତେ ସରି ହେ, ବଂଶୀଧାରୀ ହେ, ବଂଶୀଧାରୀ। କୃଷ୍ଣ ଲାଗି ଜୀବନ ଦେମି ହାରି। କୃଷ୍ଣ ଲାଗି ଜୀବନ ଦେମି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। କାଁ ବାଟ କରମି ଗୋ ମାମୁଁ, ଏନ୍ତାଟା। ମୁଇଁ ତ କହେମି ମୋର୍ ଗାଁ ମାରେ ମୋର୍ ମିତାନ୍ କାମ ନାଇଁ କରବ ବଲମି। କହିଛେଁ ଯେ ଯେନ୍ତା ଶୁନିଛନ୍, ଶୁନିଛନ୍, ଆର୍ ଯେନ୍ ମାନେ ଶୁଇଛନ୍ ନାଇଁ ଶୁନି ପାରି ଗୋ, କହିଦେବ ଟିକେ ତୁତିର୍ ଭଲେ। ତୁଇ କାର୍ ଦୁଆର୍‌କେ ଯିବୁ ଉଠାବୁ, କାର୍ ଦୁଆର୍‌କେ ଯିବୁ ଉଠାବୁ? ଚାଲ୍ ତ। ଏ କୃଷ୍ଣ ଟିକେ ମତେ ଭେଟେଇ ପାରବୁ? ଖାଲି କେନ୍ତା କେନ୍ତା ଟିକେ ଭେଟେଇ ଦେଲୁ ବୋଲେ ଆଜି ତାର୍ 16 12 କରମି। ହଁ, କରମି। ଚାଲ୍ ଯିମା ଚାଲ୍। ତୁଇ ଖାଲି ଏନ୍ତା ଜୀବନ ଗଲା ବେଲକେ ଏନ୍ତା। ଚାଲ୍। ଆଗୋ ଦୂତୀ ପରା ବେଶ କୃଷ୍ଣ।